ହାଇ ଫ୍ରେଣ୍ଡସ୍, ନମସ୍କାର, welcome back to the channel Namaste Sambalpuri ଭ୍ଲଗିଂକେ। ଆଉ ଏଇଟା ଦେଖୁନ୍, ମୁଇଁ ସାରସମାଲେ ଅଛେଁ ଆଉ ଇଟା ହଉଛନ୍ ଆମର୍ ନୁନା କଲାକାର, ଯେ କି ଗୀତ୍ ଗାଉଛନ୍। ତ ଆନା ବି ତାର୍ ସାଙ୍ଗେ ଗାଉଥିଲା। ମୁଇଁ ଇ ଜାଗାରେ ଭଏସ ଓଭର ଦଉଛେଁ। ଆଜି ଶୁକ୍ରବାର, ଶୁକ୍ରବାର ଆଜି। ଆନାର ଚାଲିଛେ ନାସ୍ତା, ନାସ୍ତାରେ ବନେଇଛେ ତାର ମ୍ୟାଗି। ଖାଅ। ମ୍ୟାଗି ଦିଅ, ମତେ ଫୋନ୍ ଦେଖି ଦିଅ। ମୁଁ ଭିଡିଓ ବନଉଛେଁ ଗୋ। Good morning. ଭଲସେ କହ, ଭଲସେ କହ। ହଁ। Good morning. Good morning. ଆମେ କେନୁ ଅଛୁ ଟିକେ କହିଦେ। ସାରସମାଲେ। ଆମେ ଅଛୁ ସାରସମାଲ। କେନ୍କେ ଯିମା, କେନ୍ତା କର୍ମା ଟିକେ କହିଦେ। ଚୁଲିମାଲକେ ଯିମା। ଆରେ ପାଖୁ ଯାଉଛି ମୋର୍। ଚୁଲିମାଲକେ ଯିମା ବାବା, ଚୁଲିମାଲକେ। ଯିମା, ଯିମା, ଚୁଲିମାଲକେ। କୁଆରମୁଣ୍ଡା କେବେ ଯିମା କହିଦେ ବେଲେ। କୁଆରମୁଣ୍ଡା? ତ ଦେଖୁନ୍, ଇ ଜାଗାରେ ଆନା ତାର୍ ନାସ୍ତା କରି ସାରଲା। ନାସ୍ତାରେ ସେ ମ୍ୟାଗି କରିଥିଲି ଆଉ ସେ ଫୋନ୍ ନାଇଁ ହେଲେ ତ ନାଇଁ ଖାଏ। ଇ ମ୍ୟାଗି ଖାଇଲା ବି ତ ଏଟା ଦେଖି ଦେଖି ଖାଇଲା। ତାର୍ ପରେ ଏଇଟା ପରେ ଫେର୍ ମୁଇଁ ଏଇଟା ଫୋନ୍ ଟିକେ ମାଗିଥିଲି ସେ ଲାଷ୍ଟକେ। ହେଲେ ଏଟା ଚାଟୁଛେ ଦେଖୁନ୍ ଗିନା। ଆଉ ଆମକୁ ଯିବାର ଅଛେ ଚୁଲିମାଲ। ଇ ଜାଗାରେ ମୁଇଁ ଡେଲି ଡେଲି ଭ୍ଲଗ୍ ଦେଇ ନାଇଁ ପାରବାର୍, ଭିଡିଓ ଅପଲୋଡ୍ ହିଁ ନାଇଁ ହେବାର୍। ନେଟ୍ ଟିକେ ବହୁତ ସ୍ଲୋ ଚାଲସି ତ ସେଥିର୍ ଲାଗି। ତ ଦେଖୁନ୍, ଆନା ଇଟା ହାତ୍ ଧୋଇ ପୂଜା କହୁଛନ୍ ଯେ ହାତ୍ ଧୋଇ ଯାଉଛେ। ଆଉ ଗାଁରେ ହେନ୍ତା ହେସି ନ, ସବୁଦିନ ଭିଡିଓ ଭ୍ଲଗ୍ ଦେଇ ନାଇଁ ହୁଏ। ଆଉ ଅପଲୋଡ୍ ବି ନାଇଁ ହେବା। ତାପରେ ଆନା ଖେଲି ଚାଲଲା ଦେଖୁନ୍। ଏଇଟା ଦେଖୁନ୍, ଆନା ତ ମ୍ୟାଗି ଖାଇକିରି ଗଲା। ତାପରେ ନା ଆମର୍ ବନଉଛେ ନାସ୍ତାରେ, ଏଇଟା ମୁଇଁ ଚକେଲ୍ ବନଉଛେଁ। ଆଉ ଗଲା, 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 ଗଲା। ଚକେଲ୍ ଏଇଟା ବନଉଛେ। ଆଉ ପରେ ସେ ଯଦି ଖାଇବା ଚକେଲ୍ ଚୁକଲା ଆନା ହେନ୍ତା କରସି ନ। ଆଉ ତାହାକେ ଦିଆ ହେଇଛେ ହେଟା ମ୍ୟାଗି ଗୁଟେ ବନେଇ ନେଇଥି। ଆଉ ଚକେଲ୍ର ଫୁଣୁ ଦେଖୁନ୍ ଆମର୍, କିଏ ଗନି ପାରବେ ବେଲେ ଗନିକି ଟିକେ ବତାବେ ମତେ କମେଣ୍ଟ କରିକିରି। ଏଇଟା ମୁଇଁ ବନଉଛେଁ ଚକେଲ୍। ଆଉ ଏଇଟା ଟାଇମ୍ ହେଇଥିଲା ନ 8, 8:30 ଭଲିଆ। ଆନାକେ ଏଟା ଗୁରସ୍ ପିଇମି କହୁଥିଲା, ତ ଗୁରସ୍ ନାଇଁ ଥାଇ ମୁଇଁ ତାହାକେ ମ୍ୟାଗି ଗୁଟେ କରିକି ଦେଇ ଦେଇଥିଲି। ଆଉ ଇଆଡ଼େ ଚକେଲ୍ ବନେଇ ବସୁଛେଁ ଏଇଟା। ଆଉ ଗାଁରେ ହେଲେ ବି ଟିକେ ଜଲ୍ଦି ଜଲ୍ଦି ଖାଇବାର୍ ହେସି। ତ ଚାହା ପାଏନ୍ ବୋଲି ଆମେ ଆକ୍ଚୁଆଲିରେ ପିଇ ଦେଇଛୁଁ, ତାପରେ ଏଇଟା ଫେର୍ ମୁଇଁ ବନଉଛେଁ। ଚାହା ବିସ୍କିଟ୍ ଏନ୍ତା କିଛି ଖାଇଥିସୁଁ, ଆଉ ତାପରେ ଏଇଟା ବନଉଛେଁ। ଆର୍ ମୁଇଁ ଭଏସ୍ ଓଭର୍ ଦେଲା ବେଲେ ଟିକେ ରଡ଼ମି ଏଇଟା ଆନାନୁ, ଏ ଆନା, କଇଁଚି ଗୁଟେ ଧରିକିରି ଆଇଛେ ସେ। ନାଇଁ କର୍ ବେଟା, କଇଁଚି ନାଇଁ ଖେଲ୍, କଟିଯିବା ତୋର୍ ହାତ ଗୁଡ଼। ତ ଦେଖୁନ୍, ଆନା ମୁଇଁ ଏଇଟା ଭଏସ୍ ଓଭର୍ ଦଉଛେଁ, ସେ କଇଁଚି ଗୁଟେ ଧରିକି ଆଇଛେ, ତ ମୁଇଁ ତାନୁ ସେଥିର୍ ଲାଗି ରଡ଼ୁଛେଁ। ତ ଏଇଟା ମୁଇଁ ଚକେଲ୍ କରି ସାରସିଁ, ଏଇଟା ମୁଇଁ ଗଧା ଗୁଧି କିଛି ନୁହେଁ କରବାର୍ ତେ, ତାପରେ ଗଧା ପଧା କରମି। ଆଉ ଏତେ ବେଲୁ ନାଇଁ ଗାଧବାର୍, ବହୁତ ଜୋର୍ ଥଣ୍ଡା ଲାଗ୍ସି ବି। ଆଉ ପାଏନ୍ ତ ଗରମ୍ କରିକିରି ଗାଧସି ହେନ୍ତି ବି, ହେଲେ ବି ବହୁତ ଜୋର୍ ଥଣ୍ଡା ଲାଗ୍ସି, ଇନୁର୍ ପାଏନ୍ ତ ଆଉ ଟିକେ ବେଶୀ। ତ ସାଙ୍ଗେ ସାଙ୍ଗେ ମୋଟର୍ ଚଲେଇକିରି ଗାଧଲେ ଟିକେ ହେତେ ଗରମ୍ ଥଣ୍ଡା ନାଇଁ ଲାଗେ, ଟିକେ ଭଲ୍ ଲାଗ୍ସି ବି। ଯେ ହେଲେ ବି ଥଣ୍ଡା ତ ବହୁତ ଲାଗୁଛେ, ସେଥିର୍ ଲାଗି ପାଏନ୍ଟା ବି ଗରମ୍ କରି କରି ହିଁ ଗାଧବାର୍କେ ପଡ଼୍ସି। ଆଉ ଏଟା ଚକେଲ୍ କରବାର୍ ଲାଗି ତ ଟିକେ ଟାଇମ୍ ଲାଗ୍ସି, ଏଟା ଟିକେ ମତେ ଲେଟ୍ ଲାଗ୍ବା, କାଏଁ ଯେ ବେଲେ ଚକେଲ୍ କରୁନ୍ କରୁନ୍ ବହୁତ ଟାଇମ୍ ଲାଗ୍ସି। ଆଉ ଜାଗାରେ ନା ମୋର୍ ଖୁରେ ଅଛେ ପିଠଉ, ତ ସବୁକେ ମୁଇଁ ବନାଲା ବେଲକେ ମତେ ଟିକେ ଟାଇମ୍ ଲାଗ୍ବା। ତ ଆପଣମାନେ ଭିଡିଓଟା ଏନ୍ଜୟ କରୁନ୍, ଆଉ ଯଦି ଭଲ୍ ଲାଗ୍ବା ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ, ଆଉ ଚ୍ୟାନେଲ୍ରେ ଯଦି କିଏ ନୂଆ ଅଛନ୍ ସବସ୍କ୍ରାଇବ୍ କରବେ, ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକି ଅଲ୍କେ ସିଲେକ୍ଟ କରବେ, ଯେନ୍ଥିରେ କି ମୋର୍ ସବୁ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କର ପାସ୍କେ ପହଞ୍ଚିଯିବା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନେ ଭିଡିଓଟା କଣ୍ଟିନ୍ୟୁ କରୁନ୍। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଦେଖୁନ୍, ଆମେ ଆସିକି ପହଞ୍ଚିଛୁଁ ମା ଘର୍ ଚୁଲିମାଲ। ଆଉ ମୁଇଁ ଗାଧା ଗୁଧା ସାଇଲି ଆଉ ନା କପଡ଼ା ମୋର୍ ଶୁଖାବାର୍ ଲାଗି ଆସୁଛେଁ, ତାପରେ ନା ରନ୍ଧା ବଢ଼ା ଟିକେ କର୍ମା। କପଡ଼ା କେନୁ ଶୁଖାମି ଯେ କିଆନେ। କାଲିରୁ ଆସଲି ନ ହେଲେ ମୁଇଁ ବ୍ଲଗ୍ ନାଇଁ ବନେଇ। ଆକ୍ଚୁଆଲି ନା ଡେଲି ଡେଲି ବ୍ଲଗ୍ ଦେଇ ନାଇଁ ହେବା। ସେନୁ କାଣା ହଉଥିଲା ନା, ସାରା ସକାଲେ ଅପଲୋଡ ହିଁ ନାଇଁ ହଉଥାଇ। ଗୁଟେ ବ୍ଲଗ୍ ଦେଲେ 2 ଦିନ 3 ଦିନ ଲାଗୁଥିଲା, ମୁଇଁ ସେଥିର୍ ଲାଗି ନାଇଁ ଦଉଥାଇ। ମତେ ଗୁଟେ ଅପଲୋଡ ହେବାର୍ କେ ଯଦି 2 ଦିନ ଲାଗ୍ବା ତ ବ୍ଲଗ୍ ବନାବାର୍ ଲାଗି ବି କଦିନି ନେବ, ସେଥିର୍ ଲାଗି ମୁଇଁ ନାଇଁ ଦଉଥାଇ। ଆଉ ମୁଇଁ ଗାଧେଇ ଗୁଧା ସାଇଲି ଏବେ। ତ କପଡ଼ା ଲତା ଟିକେ ଆକ୍ଚୁଆଲି ଆସ୍ଲୁ ଆଉ ଆଜି ବରି ବନେଇଛୁ। ତ ଏବେ ଟାଇମ୍ ହେଇଗଲାନ, 10 ବାଜିଗଲାନ, ମୁଇଁ ଗାଧି ସାରିଛେଁ ଆଉ କପଡ଼ା ଲତା ଟିକେ ଶୁଖାସି, ତାର୍ ପରେ କାଣା ଟିକେ ତୁଲମା ଦେଖାମି ମୁଇଁ, ଶାଗ୍ ଟିକେ ତୁଲମା। ଦେଖୁନ୍, କପଡ଼ା ଲତା ତ ଶୁଖେଇ ନେଲି, ଗୁଟେ ବାଲ୍ଟି ଧରିକି ଯାଇଛେଁ, ଦୁହିମା ଏନୁ ଶାଗ୍। ଆଉ ଦେଖୁଛେଁ ମୁଇଁ କେତେ କାଣା ଫଲିଛେ ଯେ ଆମର୍, ମୋର୍ ମା ଲଗେଇଛେ କେତେ କାଣା ଯେ ଦେଖଉଛେଁ। ଏଟା ଦେଖୁନ୍ ମିର୍ଚା ପାଚି ବସଲାନ। ଏଟା ଗଞ୍ଜା ଫୁଲ୍, ଗେଣ୍ଡୁ ଫୁଲ୍ ଲଗା ହେଇଛେ। କିଏ କିଏ ଗେଣ୍ଡୁ ଫୁଲ୍ କହେଲେ ଜାନସନ୍, କିଏ କିଏ ଗଞ୍ଜା ଫୁଲ୍ କହେଲେ। ତ ଏଟା ଦେଖୁନ୍ ବାଇଗନ୍ ମାନେ ବି ଅଛେ, ଭିତରା ଭିତରା ଅଛେ, ଜାନି ନାଇଁ ପାରୁ। ଏଟା ଗୁଟେ ବାଇଗନ୍ ଦେଖୁନ୍ କେନ୍ତା ଲାଠି ବାଇଗନ୍ ହେଟା କହୁଛନ୍। ହେଟା ବହୁତ ବଡ ଗଛ ହଉଛେ, ହେଟା ହେଡେ ବାଇଗନ୍ ଗଛ ହେଇଛେ, ହେଥିରେ ଫଲିଥିଲା ନେଇଛେ। ଏଇଟା ଦେଖୁନ୍ ବାଇଗନ୍, ୱାଓ, ବହୁତ ବଢିଆ ଫଲିଛେ ଦେଖୁନ୍ ବାଇଗନ୍ ମାନେ। ତଲେ ତୁଲା କେନ୍ କେନ୍ ଫଲିଛେ, କାଣା କହେମି ଦେଖୁନ୍। ଏଟା ବାଇଗନ୍ ଗଛ ଦେଖୁନ୍। ଫଲିଛେ, କେତେ ପ୍ରକାରର ବାଇଗନ୍ ଅଛେ। ଦେଖୁନ୍, ଏଟା କରଲା ଗଛ ଅଛେ, ତଲେ ଫୁଲ୍ ଫୁଟିଛେ। ଏଟା ଅଛେ ଧନିଆ ପତର, ଏଟା ଅଛେ ଭାଜି ଶାଗ୍, ଏଇଟା ମତେ ତୁଲବାର ଅଛେ। ତାପରେ ଇଆଡ଼େ ଟମାଟର ବି ଲଗା ହେଇଛେ ଦେଖୁନ୍। ଇଆଡ଼େ ଫେର୍ ଗୁଟେ ଶାଗ୍, ଏଇଟା ଗୁଟେ ଶାଗ୍ ଲଗା ହେଇଛେ, ଯେନ୍ଟା କି ପୋକ୍ ଖାଇକି ସାରି ଦେଇଛନ୍। ଏଟା ପିଆଜ ଶାଗ୍, ବହୁତ କିଛି ଅଛେ। ତ ଫୁଲ୍ ଗଛ ଲଗା ଜାଗାରେ ଅଛେ ଗୁଟେ କୁନୁ ବିଲିଟେ। ଓ, ତାର୍ ମା ବି ନାଇଁ ରେ, ଦିଟା ଅଛନ୍, ଦିଟା ଅଛନ୍ ଦେଖୁନ୍। ଛୋଟ୍ ଛୋଟ୍ ବିଲେଇ, କିନ୍ତୁ ଇଟା ମୁଇଁ ଟିକେ ଜୁମ୍ କରିଦେଇଛେଁ ଯେ ବଡ଼୍ ଲାଗୁଛେ ବିଲେଇ ମାନେ। ଦେଖୁନ୍, କଖାରଟେ ଅଛେ ସେନୁ। କେନ୍ତା ଅଛେ, ଦେଖୁଛେ ମତେ। ଏବେ ତୁଲମି ଶାଗ୍, ଭାଜି ଶାଗ୍। ଆଉ ଏ ଶାଗ୍ ଆଜି ରାନ୍ଧମା। ଟିକେ ପୁଖରା ହେଇଯାଉଛେ ବୋଧେ, ଛାଇ ହେଇଯାଉଛେ ଏକରେ ବି। କେନ୍ତା ମିର୍ଚା ଗଛଟେ ଅଛେ ଇନୁ, ମୁଇଁ ଦେଖାମି ର। ଦେଖୁନ୍, ଏଟା କେନ୍ତା ମିର୍ଚା ଫଲି। କାଇଁ ଗଲା ସେ ମିର୍ଚା? ହଁ ଦେ। ପତର୍ ମାନେ ଖାପି ଖାପି ହେଇଛେ। ଦେଖୁନ୍, ଗୋଲ୍ ଗୋଲ୍ ଟା ଏଥିରେ ଫଲୁଛେ ମିର୍ଚା ମାନେ। ଦେଖୁନ୍, ଏଟା ହେନ୍ତା ହେନ୍ତାଟା। ଏଟା ତ ଟାନ୍ ହେଲାନ, ନେଲେ ବି ଚଲବା। ଇନୁ ତୁଲମା ଭାଜି ଶାଗ୍, ଫ୍ରେଶ୍ ଫ୍ରେଶ୍, ତାଜା, ଆଉ ସବୁ ଅର୍ଗାନିକ୍। ଆଉ ରାନ୍ଧମା ଏଇଟା। କାଣା ହେସି ନା, ଗାଁ ମାନକେ ସବୁ ସମସ୍ତଙ୍କର ଏନ୍ତା ବାଡ଼ି ଟିକେ ଟିକେ ଥିବା, ଆଉ ପରିବା ମାନେ ପ୍ରାୟ ଲଗେଇଥିସନ୍ ସମସ୍ତେ। ହେନ୍ତା ଟିକେ ଟିକେ ସିଜନ୍ ଅନୁସାରେ ଯେତେବେଲେ ଯେନ୍ଟା ସମସ୍ତେ ଲଗେଇଥିସନ୍, ତ ଏନ୍ତା ମିଲି ଯାଏସି। ବହୁତ ବଢ଼ିଆ ତାଜା ପୁରା ଫ୍ରେଶ୍ ଟିକେ ଖାଇବାର୍ କେ ବି ମିଲସି ନ। ଗାଁକେ ଆସ୍ଲେ ଏଇଟା ଗୁଟେ ସୁବିଧା, ତୁଲବୁ ପରିବା ଆଉ ଖାଇବୁ। ତାର୍ ସାଙ୍ଗେ ଏଥିରେ ଦେମା ବାଇଗନ୍, ତ ବାଇଗନ୍ ଯୁଡ଼େ ବି ତୁଲମା। ବିଲେଇ ମାନେ ଛୁଆ ଛୁଆଟା ଅଛନ୍ ଆଉ ମଜା କରୁଛନ୍ ବୋଧେ, ଖେଲୁଛନ୍ ବିଲେଇ ମାନେ। ଦେଖୁନ୍, ଶାଗଟା ବି ବହୁତ ଫ୍ରେଶ୍ ଅଛେ ନା, ଟିକେ କଣା କଣା ହେଇ ଆସ୍ଲା। ତୁଲି ସାରି ଦେଖୁନ୍, ଶାଗ୍ ଆଉ ବାଇଗନ୍ ତୁଲଛେଁ, ମିର୍ଚା ଯୁଡ଼େ ପାଇ ତୁଲଛେଁ, ବେଶୀ ନାଇଁ। ଆଉ ଏଟା କି ନା ଦୁହି ଦେମା, ପାଏନ୍ଟା ଇନୁ ବତରେଇକି ଦୁହି ଦେମି ଟିକେ। ଯେନ୍ଟା କି ଡାଲାଟେ ମତେ ଆନବାର୍‌କେ ପଡ଼ବା। ଆଗ ପାନିଟା ଦେଇ ଦେଇଥିସି ଶାଗ୍‌ରେ। ତ ଯଦି ବି ଧୁଇଲ୍ ଧୁଲା ତ ନାଇଁନ, ସଫା ଅଛି, ହେଲେ ବି ଆଉ ଗୁଟେ କଥା, ଚୁଲ୍ହି ରାନ୍ଧମା ଯାଉ ଆଜି। ତରକାରୀ ବନାମା ଟିକେ। ଚୁଲ୍ହି ତ ରେଡି ଅଛେ ଆକ୍ଚୁଆଲିରେ। ତ ଠିକ୍ ଅଛେ, ଚାଲ। ହାଇ ଫ୍ରେଣ୍ଡସ୍, ଶାଗ୍ ରାନ୍ଧମି ବୋଲି ଭାବୁଥିଲି। ତରକାରୀ, ଶାଗ୍ ଆଉ ଭାତ୍ ହେଇଗଲାନ, କିନ୍ତୁ ଆନା ଫୋନ୍ ଦେଖଲା ତ ମୁଇଁ ଦେଖେଇ ନାଇଁ ପାରଲି। ଏବେ ହଉଛେ ଚୁଲିରେ ଦେଖୁନ୍ ବସିଛେ ଆମର ମାଛ ଭଜା। ତ ମାଛ ଭଜା ନାଇଁ, ମାଛ ଛାନୁଛେଁ ଏଇଟା ତରକାରୀ କରବାର୍ ଲାଗି, ଯେନ୍ଟା କି ଝୋଲ୍ କରବାର୍ ଲାଗି। ତ ଆନା ଫୋନ୍ ଦେଲା ତ ବାକିଟା ମୁଇଁ ନାଇଁ ଦେଖେଇ। ଆଉ ଚୁଲିରେ ରାନ୍ଧୁଛେଁ, ଏଇଟା ଲଟକା ହେବା ନା। ତ ମାଛ୍ ଏଇଟା, ସେ ମାଛ୍ ଖାଇମି ବୋଲୁଥିଲା, ହନୁମାନ ଆସିଛନ୍ ପରେ। ଗାଁ ମାନକେ ଏଇଟା ଗୁଟେ ପୁରା, ଏଇ ଗୁଟେ ଗଛରୁ ଆମର ଛାତକେ ପୁରା ଡେଗି ନେଇଥିଲା ହନୁମାନ ଇହାଦେ। ତାପରେ ଏଇଟା ଆଜବେଷ୍ଟର ଅଛେ, ଏଇ ଜାଗାକେ ବି ଡେଗି ନେସନ୍ ବେଲେ ପୁରା ଭାଙ୍ଗି ଯାଏସି। ସେ ଆଜବେଷ୍ଟର ହେନ୍ତା ହିଁ ହେସି। ଆଉ ଆନା ଦେଖବାର୍ ଲାଗି ପଲେଇଗଲା, ଏଇଟା ଖାଇମି, ତମେ ଜଲ୍ଦି କର, ଜଲ୍ଦି କର, ମାଛ ଖାଇମି ବୋଲୁଥିଲା। ଇହାଦେ ଆଇଥିଲା ଯେ, ଆଉ ସେ ପଲେଇଗଲା ଦେଖି, ହନୁମାନ ମଙ୍କି ଦେଖି ଯାଉଛନ୍ ବୋଇଲା ତ ପଲାଲେ ନ କି ଅଛନ୍ ଯେ ସେ ହନୁମାନ ମାନେ। ଆଉ ଏଇଟା ବସିଛେ ମାଛ ମୋର୍, ମସଲା ମସଲି ସବୁ ବଟା ହେଇଛେ, ରେଡି, ରାନ୍ଧମା ଖାଲି। ଦେଖୁନ୍, ଭଜା ଚାଲିଛେ, ବେଶୀ ବଡ଼ଟା ନୁହେଁ। ଏଟା ମୁଢ଼ ଅଛେ, ଦେଖୁନ୍, ଦୁଇ ପଟ ଅନା ହେଇଛେ ଏଟା। ଆଉ ଏଟା ଅଧା କରା ହେଇଛେ, ଆଉ ଅଧା ରଖା ହେଇଛେ, କଞ୍ଚା ମାଛ୍ ଫ୍ରିଜ୍ ଭିତରେ ଭରା ହେଇଛେ। ତାପରେ ମୁଇଁ ଇଆଡ଼େ ନା ମସଲାଟା ବି, ଅଦା, ଲେସୁନ୍, ଜିରା ଆଉ ପିଆଜ ସେଟା ବାଟିକି ରଖା ହେଇଛେ। ତାପରେ ଏଇଟା ଟିକେ ହେଇଗଲା, ରାନ୍ଧମା ଏଟାକେ। ଫାଇନାଲି ଝୁରି ତୁନ୍ ଆମର୍ ରେଡି। ଦେଖୁନ୍, ଆଉ ନାଇଁ ଜାଲବାର୍, ଆଉ ଏଇଟା ଫୁଟୁଛେ। ଫୁଟବା ଏଇଟା ତ ଖାଲି ମେଲା ଚୁଲ୍ହି ବସିଛେ, ଏଇଟା 4-5 ମିନିଟ୍ ଫୁଟିଗଲେ ହେଇଯିବା ରେଡି। ତ ଫାଇନାଲି ରନ୍ଧା ବଢ଼ା ସଇଲା। ଆଉ ଆଗକେ ଆଉ କିଛି ବ୍ଲଗ୍ ନାଇଁ କରେଁ। କାଲିରୁ ନାଇଁ, କାଲି ପରଦିନୁ ସାରସମାଲ ଥିଲା ବେଲୁ ବ୍ଲଗ୍‌ଟା କଣ୍ଟିନ୍ୟୁ ଅଛେ, ତ ଏଣ୍ଡ ନାଇଁ କରେଁ। ତ ଏନୁ ଏଣ୍ଡ କରୁଛେଁ। ତ ଠିକ୍ ଅଛେ, ଆଉ ଗୁଟେ ନୂଆ ତାଜା ଫ୍ରେଶ୍ ବ୍ଲଗ୍ ଫେର୍ ନେଇକି ଆସ୍ମି। ସେତେବେଲେ ତକ୍ ବାଏ ବାଏ।